ଆଜ୍ଞା, ସବୁ ତ ବୁଝିପାରିଲି, କାକେ ରସଗୋଲା, କାକେ ଗୁଲଗୁଲା, ଏଇ ଫୁର୍କୁଟା ନେଇ ଚାଲେ ମାନେ କଣ? ଏଇ ଯୋଉ ଫୁର୍କୁଟାଟା ମାନେ କଣ ଆଜ୍ଞା? ସତରେ ଆଜ୍ଞା, ମୁଁ ସବୁ ବୁଝିପାରିଲି, କିନ୍ତୁ ଏଇ ଜିନିଷଟା ବୁଝିପାରିଲିନି। ତା କଥା ଶୁନଲେ ବି ଜର୍ମନି ଯାଏସି। ବୋହୁ, ଜୁହାର ଗୋ। କେନ୍ତା, ଭଲ୍ ହେଇଛ କେଁ? ଘରେ ଛୁଆ ପିଲା ସମସ୍ତେ ଭଲ୍ ହେଇଛନ୍? अबे साले। ନମ୍ବର ନାଇଁ ପାଇଲି ନିକେ ବୋହୁ ବେଲେ, ହେଥିର୍ ଲାଗି ନିକେ ଲାଷ୍ଟ କେ ଭିଡିଓଟେ ହେଲେ ବନାସି ଆର୍ ନାଇଁ କହିନେସି ତମକୁ ବୋଲିକିରି କହେଲି। ତୁମେ ସେନୁ ନିକେ ବେଶୀ ଦିନ ହେଲାନ ରହିଯାଇଛ ବେଲେ ନିକେ ଆମର କଥାବାର୍ତ୍ତା କେନୁ ବୁଝି ପାରବ ତୁମେ ଆରୁ? ହେଥିର୍ ଲାଗି କହେସି ମୁଇଁ ତମକୁ ଯେ ନିକେ ଆସ, 2-4 ମାସ ସମ୍ବଲପୁରରେ ନିକେ ରହ, ଟିକେ ରହୁଛେ ଆମର କଥାବାର୍ତ୍ତା ବି ବୁଝବ, ଆଉ ତାପରେ ନିକେ ତୁମେ ବି ନିକେ ଜାନି ପାରବ ବୋଲିକିରି ମୁଇଁ କେତେ ଦିନ ମୁଇଁ ତମକୁ କହୁଛେ। କିନ୍ତୁ ତୁମେ ତ ମାନବାର୍ ନାଇଁ, ନାଇଁ ଆମକୁ ଏଇ ଜାଗାର ଭଲ୍ ଲାଗୁଛେ ବୋଲିକିରି କହୁଛ। ହଉ, ଛାଡ଼ ସେ ସବୁ କଥା। बड़ा हरामी हो बेटा। ଏ ବୋହୁ, ହେଟା ନିକେ ଫୁରପୁ ବୋଲିକିରି ନାଇଁ କହବାରେ ମାନେ ହୋ। ନାନୀ ଘରେ ବୋଲୁଛନ୍ କିନି ଯେ, ଇ ଭୁରକୁଟି ନିକେ ନାଇଁ ଚଲେ ବୋଲିକିରି କହୁଛନ୍। ସେଟା କାଣା କହେମି ତମକୁ? ଇ ଭୁରକୁଟି ବୋଇଲେ ତୁମେ କେନ୍ତା କହେସ କି? ଇ ସବୁ ବେତାଲିଆ କଥାବାର୍ତ୍ତା କହିବନି ବୋଲିକି। ସେନ୍ତା କଥା। ଇ ଭୁରକୁଟି ନିକେ ନାଇଁ ଚଲେ। ହେନ୍ତା ବୋଲିକିରି ନିକେ ସେ ନାନୀ ବି ନିକେ କହିଛନ୍, ହେଲା।